ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆପଣମାନେ ବି ଜାଣିଛନ୍ ଯେ ଧାନ୍ ଚାଷରେ ଯେତେ ଅଧିକ ପିଲ୍ ଆଏସି, ସେତେ ଅଧିକ ଆୟ ହେସି। ଓ ସେଥିର୍ ଲାଗି ଆଜିର୍ ଭିଡିଓଟା ଯେନ୍ଟାକି ଆନିକରି ଆଇଛେଁ। ଓ ସେ ପିଲ୍ କେନ୍ତା କରିଲେ ଅଧିକ ଆସ୍ବା ଓ ପିଲ୍ ବଢ଼ବାର୍ ଲାଗି ହେଲେ କାଣା କାଣା ପ୍ରୟୋଗ କରବାକେ ପଡ଼ବା ଓ ଆମର୍ ଚାଷୀ ଭାଇମାନେ ଯେନ୍ଟାକି ଭୁଲ୍ କରିଥିସନ୍ ଯେ ଧାନ୍ ଗଛରେ ପିଲ୍ ନେଇ ଆସେ, ଓ ସେ ସବୁ ଜାନବାର୍ ଲାଗି ହେଲେ ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନେଇ ଭୁଲବେ। ଏକ ନମ୍ବରରେ ହଉଛେ ଦେଖୁନ୍, ପିଲ୍ କାହାକେ କୁହାଯାଏସି, ସେଟା ବି ଜାନବାର୍ ଜରୁରୀ ଏ। ଯେନ୍ଟାକି ଧାନ୍ ଗଛ୍ ତଲରୁ ଯେନ୍ଟାକି ନୂଆ ନୂଆ ଛୋଟ୍ ଛୋଟ୍ ଶାଖାମାନେ ଯେନ୍ଟାକି ବାହାରିସି, ତାହାକେ ଯେନ୍ଟାକି ତାର୍ ଶାଖା ପ୍ରଶାଖା ମାନକେ ଯେନ୍ଟାକି ପିଲ୍ କୁହାଯାଏସି। ଓ ପ୍ରତ୍ୟେକ ପିଲ୍ ଧାନ୍ ଗଛ୍ ରୂପରେ ଯେନ୍ଟାକି ବଦଲି ଯାଏସି ଓ ଧାନ୍ ଗଛ୍ ରୂପରେ ଯେନ୍ଟାକି ନେଇଯାଏସି। ଓ ଯେତେ ଅଧିକ ପିଲ୍ ଆସ୍ବା, ସେତେ ଆମର୍ ଆୟ ଅଧିକ ହେବା ଓ ଆୟ ବଢ଼ବା। ସେଥିର୍ ଲାଗି ଆମକେ କେତେଟା ଭିଟାମିନ୍ର ବ୍ୟବହାର କରବାକେ ଯେନ୍ଟାକି ପଡ଼ବା। ଓ ସେ ଭିତରେ ଧାନ୍ ରୁଇ ସାରଲା ପରେ 15ରୁ 20 ଦିନ ପରେ ଜମିରେ ପାଣି କମ୍ ରଖବାକେ ପଡ଼ବା ଓ ଘାସକେ ସଫା କରବାକେ ପଡ଼ବା। ସେ ଭିତରେ ଆପଣମାନେ ଠିକ୍ ଟାଇମ୍ରେ ଯେନ୍ଟାକି ପାଣି ଲଗାବେ ଓ ବାହାର ବି କରବେ, ଯେନ୍ଟାକି ଫିଲ୍ଟର କରବାକେ ପଡ଼ବା। ଓ ଜମିରେ ଯଦି ଆପଣମାନେ ପାଣି 1 ଇଞ୍ଚରୁ 2 ଇଞ୍ଚ ପାଣିକେ ଯେନ୍ଟାକି ରଖବେ। ଓ ହ୍ୟୁମିକ୍ ଏସିଡ୍ ଦେଖୁନ୍, ଯେନ୍ଟାକି ପିଲ୍ ଆଣବାର୍ ଲାଗି ହେଲେ ଯେନ୍ଟାକି ଆପଣମାନକେ ହ୍ୟୁମିକ୍ ଏସିଡ୍ ବ୍ୟବହାର କରବାକେ ପଡ଼ବା। ଓ ହ୍ୟୁମିକ୍ ଏସିଡ୍ ହେଉଛେ ଯେନ୍ଟାକି ଗୁଟେ ଭିଟାମିନ୍। ହ୍ୟୁମିକ୍ ଏସିଡ୍ ହେଉଛେ ଯେନ୍ଟାକି ଗୁଟେ ଜୈବିକ ସାର୍। ଓ ଯେନ୍ଟାକି କଲା ରଙ୍ଗ ହୋଇଥାଏ ଓ ହ୍ୟୁମିକ୍ ଏସିଡ୍ରେ କାର୍ବନ, ଅକ୍ସିଜେନ୍ ଓ ହାଇଡ୍ରୋଜେନ୍ ଯେନ୍ଟାକି ରହେସି। ଓ ଯଦି ଆମେ ଧାନ୍ ଚାଷରେ ଇଟାକେ ଯେନ୍ଟାକି ପ୍ରୟୋଗ କର୍ମା, ଆମର ହ୍ୟୁମିକ୍ ଏସିଡ୍କେ ଯେନ୍ଟା ପ୍ରୟୋଗ କର୍ମା, ତାହେଲେ ଅଧିକ ପିଲ୍ ଦେଖବାକେ ମିଲବା ଓ ଅଧିକ ପିଲ୍ ଯେନ୍ଟାକି ଆସ୍ବା। ଓ ଯଦି ଆମେ ହ୍ୟୁମିକ୍ ଏସିଡ୍କେ ଯଦି ବ୍ୟବହାର କରବାର ପୂର୍ବରୁ ଆପଣମାନେ ଯେନ୍ଟାକି ୟୁରିଆରେ କିମ୍ବା ବାଲିରେ ଯେନ୍ଟାକି ମିଶେଇ କରି ମାରି ପାରବେ। ଓ ସେ ଭିତରେ ଯଦି ଆପଣମାନେ 1 ଏକଡ଼କେ ଯେନ୍ଟାକି 15 କୁଇଣ୍ଟାଲ କିମ୍ବା 20 କୁଇଣ୍ଟାଲ ଧାନ୍ ପାଉଛନ୍, ସେ ଜାଗାରେ ଯଦି ଆପଣମାନେ ହ୍ୟୁମିକ୍ ଏସିଡ୍କେ ଯଦି ବ୍ୟବହାର କରବେ ବଏଲେ ଆପଣମାନେ 1 ଏକଡ଼କେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟାକି ଧାନ୍ ଆପଣମାନେ ଆୟ କରିପାରବେ। ଏବେ ଆସୁନ୍ ଯେନ୍ଟାକି ଜାନମା ଓ ହ୍ୟୁମିକ୍ ଏସିଡ୍ ବିଷୟରେ ଯେନ୍ଟାକି, ଓ ହ୍ୟୁମିକ୍ ଏସିଡ୍ ଯେନ୍ଟାକି ଆପଣମାନଙ୍କର ଲାଗି ଯେନ୍ଟାକି 1 ନମ୍ବର ହଉଛେ ଏଗ୍ରି ହ୍ୟୁମିକ୍ ଗ୍ରାନୁଏଲ୍, ଯେନ୍ଟାକି ଆପଣମାନେ ଏଇ ଏଗ୍ରି ହ୍ୟୁମିକ୍ ଗ୍ରାନୁଏଲ୍କେ ଯେନ୍ଟାକି ଆପଣମାନେ ଏକଡ଼କେ 6ରୁ 8 କିଲୋ ପର୍ଯ୍ୟନ୍ତ ଯେନ୍ଟାକି ବାଲିରେ କିମ୍ବା ୟୁରିଆ ସାରରେ ଯେନ୍ଟାକି ମିଶେଇ କରି ଦେଇପାରବେ। ଏଇଟା ଯେନ୍ଟାକି ଗଛର ଚେର୍ ଯେନ୍ଟାକି ଅଧିକ ଆସ୍ବା ଓ ଧାନ୍ ଗଛର ପିଲ୍କେ ଅଧିକ ଆସ୍ବା, ପିଲ୍ ଆସ୍ବାର୍ ଲାଗି ଓ ଧାନ୍ ଗଛ୍ ଯେନ୍ ଗ୍ରୋଥ୍ କରବାର୍ ଲାଗି, ଚେର୍ ଅଧିକ ହେବାର୍ ଲାଗି ଯେନ୍ଟାକି ଇ ହ୍ୟୁମିକ୍ ଏସିଡ୍ ଯେନ୍ଟାକି ବ୍ୟବହାର କରାଯାଉଛେ। ଓ 2 ନମ୍ବରରେ ହେଉଛେ ପ୍ୟାରାଗ୍ରୋ ଯେନ୍ଟାକି ହ୍ୟୁମିକ୍ ଏସିଡ୍। ଓ ଇ ହ୍ୟୁମିକ୍ ଏସିଡ୍ ବି ଯେନ୍ଟାକି ଆପଣମାନେ 1 ଏକଡ଼କେ 5ରୁ 7 କେଜି ପର୍ଯ୍ୟନ୍ତ ଆପଣମାନେ ଦେଇପାରବେ। ଓ ସେ ଭିତରେ ଯେନ୍ଟାକି ଆମେ ଦେଖମା ବଏଲେ 5ରୁ 20 ଦିନ ଭିତରେ ଯେନ୍ଟାକି ଆପଣମାନେ ଇ ହ୍ୟୁମିକ୍ ଏସିଡ୍କେ ବ୍ୟବହାର କରିପାରବେ। ଯଦି ଆପଣଙ୍କର ଧାନ୍ ଗଛରେ ପିଲ୍ କମ୍ ଆସୁଛେ ବଏଲେ ଆୟ ବି ଯେନ୍ଟାକି କମ୍ ରହେବା, ସେଥିର୍ଲାଗି ଆପଣମାନେ 5 ଦିନରୁ 20 ଦିନ ଭିତରେ ଇ ହ୍ୟୁମିକ୍ ଏସିଡ୍କେ ଆପଣମାନେ ବ୍ୟବହାର କରିପାରବେ ଓ ଅଧିକ ଆୟ ବି କରିପାରବେ ଓ ଅଧିକ ଆପଣମାନେ ପିଲ୍ ବି ଆଣିପାରବେ। ଯଦି ଆମର ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବେ। ନମସ୍କାର।